Hello my dear friends, welcome to my channel. ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସରିତା ପ୍ରଧାନ ଭ୍ଲଗ୍‌ରେ। ଫ୍ରେଣ୍ଡସ୍, ଆମେମାନେ ଏବେ ଘରୁ ଯାଉଛୁଁ ମୁମ୍ବାଇ। ବହୁତ ହି ଜ୍ୟାଦା ଖରାପ ଲାଗୁଛେ, କାଏଁ ଯେ କି ମାସେ ମୁଇଁ ରହିଯାଇଛେଁ ଘରେ, ଆଉ ଏବେ ମତେ ଯିବାର୍ ଲାଗି ପଡୁଛେ ମୁମ୍ବାଇ। ବହୁତ ହି ଖରାପ ଲାଗୁଛେ ଘରର୍ ଲୋକକୁ ଛାଡ଼ିକିରି ଆସବାର୍ ଲାଗି, ଲେକିନ୍ କାଣା କର୍ମା, ଯିବାର୍ ଲାଗି ତ ପଡ଼ବା। ଫିର୍ ଦେଖ୍ମି କେଭେ ଛୁଟି ହେବା। ଯଦି ଦଶରା ମାସେ ଛୁଟି ନେଇକିରି ଆସ୍ମୁ ବେଲେ ଦୁର୍ଗା ପୂଜା ଥି ଆସ୍ମୁ। ଆଉ ଏବେ ତ ଯାଉଛୁଁ। ସମସ୍ତେ ବହୁତ ହି କାନ୍ଦୁଥିଲେ, ସମସ୍ତେ ବହୁତ ଦୁଃଖ ହେଇଥିଲେ, କାଏଁ କି ପଲଉଛୁଁ କହିକିରି। ଏବେ ମୁଇଁ ଦେଖଉଛେଁ ଆପଣମାନଙ୍କୁ ଟ୍ରେନ୍ କେନ୍ତା ଅଛେ। ଟ୍ରେନ୍ ଫେସିଲିଟିଜ୍ ବହୁତ ବଢ଼ିଆ ଅଛେ, ଏସି ଏ, ଆଉ ସବୁ ଉଡ଼ଭାଟ୍‌ଟା ବି ଦେଇଛନ୍, ବହୁତ ବଢ଼ିଆ ନିଟ୍ ଆଣ୍ଡ କ୍ଲିନ୍ ଅଛେ। ଟ୍ରେନ୍ ଏବେ ପହଞ୍ଚିଲାନ ଭୁସାୱଲ, ଆଉ ଭୁସାୱଲରେ ୱେଦର କେନ୍ତା କରିଛେ ଦେଖୁନ୍। ଭୁସାୱଲରେ ଏବେ ବର୍ଷା ହଉଛେ, ମୌସମ ବହୁତ ବଢ଼ିଆ କରିଛେ ଇନେ। ମୋର୍ ପାଖେ ଗୁଟେ ଛୁଆଟେ ଅଛେ, ଲେକିନ୍ ମତେ ତାର୍ ଲାଙ୍ଗୁଏଜ୍ ବିଲକୁଲ ବି ସମଝ୍ ନି ଆସବାର୍। ସେ ମରାଠୀରେ କହୁଛେ ଆଉ ମୋର୍ ସାଙ୍ଗେ ବହୁତ ମସ୍ତି କରୁଛେ। ଗଣପତି ବାବା। ମୋରୟା। ମଙ୍ଗଲ ମୂର୍ତ୍ତି। ମୋରୟା। आई। Hello. Hello. तू काय करते? हेलो। मैं काय करती? नाशिक, यही है। हाँ। तुला कशाला देते? ଇଟା ହେଲା ଲୋକାଲ୍ ଟ୍ରେନ୍। ଲୋକାଲ୍ ଟ୍ରେନ୍ ଦେଖିକି ତ ଜାଣି ପକଉଥିବେ, ଆମେ ମୁମ୍ବାଇ ପହଞ୍ଚି ଗଲୁନ। ଇଟା ଦାଦର ରେଲୱେ ଷ୍ଟେସନ ଏ। ଆମେ ଆକ୍ଚୁଆଲିରେ ସିଏସଟିରେ ଉତରିଥିତୁ। ଲେକିନ୍ ସେନ୍କେ ଟ୍ରେନ୍ ନି ଯାଏ କହିକି କହେଲା, ତ ଆମେ ଦାଦର ରେଲୱେ ଷ୍ଟେସନରେ ଆମେ ଅଟକିଲୁ। ଆଉ ହେନେ ହିଁ ଲାଷ୍ଟ ଷ୍ଟପେଜ୍ ଥିଲା, ସମସ୍ତଙ୍କୁ ଦାଦର ରେଲୱେ ଷ୍ଟେସନରେ ହିଁ ଅଟକିବାର୍ ଲାଗି ପଡ଼ଲା। ଇଟା ହଉଛେ ଦାଦର ରେଲୱେ ଷ୍ଟେସନ। ତାର୍ ସାମନାରେ ମୁମ୍ବାଇ ଦର୍ଶନ କହିକି ବସ୍ ବି ଅଛେ, ଦେଖୁଥିବେ। ଇନୁ ରାତି ଭି ବସ୍ ଯାଉଛେ ମୁମ୍ବାଇ ଦର୍ଶନ ଲାଗି। ଆରାମସେ ଆପଣମାନେ ଦାଦର ରେଲୱେ ଷ୍ଟେସନରେ ଭି ଉତରିକିରି ମୁମ୍ବାଇ ବୁଲି ପାରବେ। ସବୁବେଲେ ବସ୍ ଯାଉଥିସି ଦାଦରରୁ। ଏବେ ଆମେ ଯିମୁ ଆମର୍ ଘରକେ, ଗାଡ଼ି ଆସିଗଲାନ। ମୁମ୍ବାଇରେ ଆପଣମାନେ ଯେଭେ ବି ଆସବେ, ଗୁଟେ ଜିନିଷ୍ ବହୁତ ବଢ଼ିଆ ଲାଗ୍ସି, ଇନେ ଅଟୋ ବି ମିଲିଯିବା, ଯେନ୍କି ଆପଣମାନେ ଯିବାର୍ ଲାଗି ଚାହୁଁଛନ୍, ଗାଡ଼ି ବି ମିଲିଯିବା। ବହୁତ ବଢ଼ିଆ ସୁବିଧା ଅଛେ। ରାତି ହେଇଗଲାନ ତ ଟିକେ ଖାଲି ରାସ୍ତା ଅଛେ, ତ ଆମେ ବହୁତ ଜଲ୍ଦି ପହଞ୍ଚି ଯିମୁ। ନାଇଲେ ମୁମ୍ବାଇର ଟ୍ରାଫିକ୍ ବହୁତ ଥିସି, ଇଜିଲି ପହଞ୍ଚିବାରଟା ବହୁତ ମୁସ୍କିଲ ହେସି। ଲେକିନ୍ ଏବେ ବହୁତ ରାତି ହେଇଗଲାନ ତ ରାସ୍ତା ବହୁତ ଖାଲି ଅଛେ, ଆମେ ବହୁତ ଜଲ୍ଦି ପହଞ୍ଚି ଯିମୁ। ଆମେ ପହଞ୍ଚି ଗଲୁନ। ଆମେ ପହଞ୍ଚି ଗଲୁନ ଆମର୍ ଘରକେ। ଆମର୍ ପୌଧା ମାନେ କେନ୍ତା ହେଇଛନ୍ ଦେଖାମି, ଚାଲୁନ୍ ଆପଣମାନଙ୍କୁ। ଆମର୍ ଫୁଲ୍ ଗଛ୍ ମାନେ ତ ଠିକ୍ ଠାକ୍ ଅଛନ୍। ଆମେ କାଏଲ୍ ସକାଲୁ ତାହାକୁ ଉପରକେ ନେମୁ, ଏବେ ତଲେ ରଖିଦେଇଛୁଁ। ମୁଇଁ ମାସେ ବାଦ୍ ପହଞ୍ଚୁଛେଁ ମୁମ୍ବାଇ, ମୋର୍ ଘରର ଅବସ୍ଥା କାଣା ହେଇଥିବା? ଘରର ଅବସ୍ଥା ଠିକ୍ ଠାକ୍ ଅଛେ, ସଫା କରିକି ରଖିଛନ୍ ମୋର ହଜବେଣ୍ଡ। ଆମେ ଏବେ ପହଞ୍ଚୁଛୁ ରାତିର୍ 1 ବଜେ, ସକାଲର୍ ବି କହିପାରୁନ୍, ସକାଲ ହେଇଗଲାନ, 1 ବଜେଲାନ। ତ 11 ବଜେ ବସିଥିଲୁ ଆଉ ତାର୍ ଆର ଦିନ ପହଞ୍ଚୁଛୁ ରାତିର୍ 12 ବଜେ। ଟୋଟାଲ 26 ଘଣ୍ଟାର ରାସ୍ତା ସଫର କରିକି ଆମେ ମୁମ୍ବାଇ ପହଞ୍ଚୁଛୁ। କିଛି ଅସୁବିଧା ନି ହେଇ, ବହୁତ ବଢ଼ିଆ ବଢ଼ିଆ କରି ଆମେ ପହଞ୍ଚି ଗଲୁ। 4 ଘଣ୍ଟା ଲେଟ୍ରେ ଟ୍ରେନ୍ ଚାଲୁଥିଲା, ହେଥିଲାଗି ବହୁତ ଲେଟ୍ରେ ଆମେ ଟିକେ ପହଞ୍ଚିଲୁ। ଜଲ୍ଦି ପହଞ୍ଚିବାର କଥା ଥିଲା। ଆମକୁ ଆସବାର ଥିଲା ରାୟଗଡ଼ନୁ ଛତ୍ରପତି ଶିବାଜୀ ଟର୍ମିନସ୍ ନିକେ, CST ନିକେ, ଲେକିନ୍ CST ରେ ନି ଅଟକିଲା ଟ୍ରେନ୍, ଆଉ ଦାଦର ଟର୍ମିନସ୍‌ରେ ଅଟକିଲା। ମୁଇଁ ଯାଉଛେଁ ଏବେ ଫ୍ରେଶ୍ ହେମି ଆଉ ଶୁଇମି ମୁଇଁ। ଇଟା ତ ଆପଣମାନକୁ ସେୟାର କଲି ଟ୍ରେନ୍ ବିଷୟରେ, ଟ୍ରେନ୍ ଜର୍ଣ୍ଣି ମୁଇଁ କେନ୍ତା କଲି। ଆଉ କେଭେ ଯଦି ମୁଇଁ ଫ୍ଲାଇଟ୍‌ରେ ସଫର କରମି ତ ଫ୍ଲାଇଟ୍ ଜର୍ଣ୍ଣି ବିଷୟରେ ବି ଆପଣମାନକୁ ସେୟାର କରମି। ଏନ୍ତା ହି ଭିଡ଼ିଓ ମୁଇଁ ଆପଣମାନକର୍ ନିକେ ନେଇକି ଆସୁଥିମି। ତ ଆପଣମାନେ ଯଦି ଦେଖବାର୍ ଲାଗି ଚାହୁଁଛନ୍ ତ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଜରୁର କରୁନ୍। ଏନ୍ତା ହି ମୁଇଁ ନୂଆ ନୂଆ ଭିଡ଼ିଓ ଆପଣମାନକର୍ ନିକେ ନେଇକିରି ଆସ୍ମି। ଜୟ ମା ସମଲେଇ। ଫିର୍ ଦେଖା ହେମା ମୋର୍ ଅଗଲା ଭିଡ଼ିଓରେ। Bye bye, take care.